ତ hey friends, welcome to my new mini vlog video କେ ଆପଣମାନକୁ। ଫାଇନାଲି ଆଜି ଆମେ ବାହାରିଛୁଁ ବରଗଡ଼ ଧନୁଯାତ୍ରା ଦେଖିବାର୍ ଲାଗି। ଆମେ 11 ବଜେକେ ବାହାରିନୁ, ଆମକେ ପହଞ୍ଚୁନ୍ ପହଞ୍ଚୁନ୍ ରାତ ହେଇଗଲା। କାଏଁ ଯେ କି ବେଲେ ବାଟେ ଘାଟେ ସବୁ ଆଡ଼େ ଷ୍ଟ୍ରାଇକ୍ କରୁଥିଲେ, ଚାଷୀମାନେ ରାସ୍ତାରେ ଛେକୁଥିଲେ। ତ ଆମକେ ବୁଲି ପକେଇ କରି ଯିବାକେ ପଡଲା। ଗଲା ସୁରେ ଆମେ କାଁ କନୁ କି ରେଷ୍ଟୁରାଣ୍ଟ ଗୁଟେ ଯାଇକି ରୁଟି ରୁଟା ଟିକେ ଖାଇଦେନୁ ଆର୍ ବାହାରି ପଡନୁ ଏଟା ଦେଖି ଯିବାର୍ ଲାଗି। ପଲେଇ ଆସନୁ ଏଟା ଗେଟ୍ କେ। ଗେଟ୍ ଠାନେ ଏଟା ଦେଖୁଛ କି ନି, ଆମର ଗୁଟେ କେନ୍ତା ଭୁରକୁଟି କରୁଛେ ଯେ। कैसे कैसे लोग रहते हैं यार यहाँ पर। ଏଡ଼େ ପରକୁତିଆ ଯେ ତାର୍ ଫେତିରିଆ ହେବାର କେତେବେଲେ ନି ଗଲା। କଂସ ରଜା ବୋଲି ଭାବି ନିଜେ ଗାଁ ହେଲେ ନିଜକେ ଆରୁ। नहीं। ଏନ୍ତା ଖିଆଲ ଖେଚଡ଼ ହେଇଥିଲେ ଆମେ ବନେ ପାସ୍କେ ପଲେଇ ଆସ୍ଲୁ ନ। ଯେତେବେଲେ ଜାନ୍ଲୁ କି ମହାରାଜ ରଙ୍ଗମହଲରେ ଅଛନ୍ ବୋଲିକିରି ଆମେ ରଙ୍ଗମହଲ ଆଡ଼କେ ଯାଉଛୁଁ। ଆର୍ ରଙ୍ଗମହଲ ପାସ୍କେ ଇଟା ପଲେଇ ଆସ୍ଲୁ ନ। ଯାଇକିରି ଆମେ ଆଘ ରଙ୍ଗମହଲ ଦେଖିକିରି ତାପରେ ରାଜମହଲ କେ ଯିମୁ, ଆର୍ ରାଜମହଲରୁ ମୀନା ବଜାର ଆଡ଼କେ ଯିମୁ। ଫାଇନାଲି ମୁଇଁ ନେକ୍ସଟ ଭିଡିଓରେ ସବୁ ଦେଖାମି। ଆମେ ଯେତେବେଲେ ଆସିକି ରଙ୍ଗମହଲକେ ପହଞ୍ଚି ଗନୁ, ଇଟା ଆମର୍ ପିଲାମାନଙ୍କର ଔଷଧ କାଣା ଦେଖବ। ରଙ୍ଗମହଲରେ ତ ଦେଖନୁ ଟିକେ, ତାପରେ ନାଚି ବସଲେ ସବୁ। ଆର୍ ଇଟା ହଉଛନ୍ ଗଜରାଜ।